ଇ ଶାଢ଼ୀଟା ଆପଣ ଦୁକାନୁ କି ବଜାରରୁ ନେବେ ବେଲେ 20,000 ଟଙ୍କା ପଡ଼ବା, ଲେକିନ୍ ଆମର ନୁ ଏଇଟା 14,000 ଟଙ୍କା। ମାତ୍ର 14,000 ଟଙ୍କା? ମାତ୍ର 14,000 ଟଙ୍କା। ତ ସାଙ୍ଗମାନେ, ଆଜିର ଭିଡ଼ିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜିର ଭିଡ଼ିଓ ବହୁତ ହି ଖାସ୍ ଆର୍ ଇଣ୍ଟରେଷ୍ଟିଂ ହେ। ଆପଣମାନେ ଏଛନୁ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନଉନ୍। ତ ଆପଣମାନଙ୍କର ବହୁତଟେ କମେଣ୍ଟ ଥିଲା ସମ୍ବଲପୁରୀ ପାଟ ଶାଢ଼ୀର ଭିଡ଼ିଓ ବନାବାର ଲାଗି। ତ ଆଇଜ୍ ମୁଇଁ ସମ୍ବଲପୁର ଆର୍ ଆଜି ମୁଇଁ ସମ୍ବଲପୁରୀ ପାଟ ଶାଢ଼ୀର ବେପାରୀ ଆଜ୍ଞାଙ୍କର ସାଙ୍ଗେ ଭେଟଘାଟ କରାମି। ଆପଣମାନେ ଦେଖୁନ୍, ଏଛିନ୍ ମୁଇଁ କେନ୍ ଜାଗାରେ ଅଛେଁ। ଏଛିନ୍ ମୁଇଁ ଯେନ୍ ଜାଗାରେ ଅଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଆପଣମାନେ ସମ୍ବଲପୁର ରିଙ୍ଗ ରୋଡ ବାଟୁ ଆସି ପାରବେ। ଆର୍ ଇ ଫାଲୁ ଯଦି ଆଇବେ, ବୁର୍ଲା ଦୁର୍ଗାପାଲି ବାଟୁ ଆସି ପାରବେ। ଆର୍ ଇ ଜାଗାକେ କହେସନ୍ ସଡ଼କ ଘାଟ। ଇ ସଡ଼କ ଘାଟ ଛକରୁ ଏଛିନ୍ ମୁଇଁ ଆପଣମାନଙ୍କୁ ଆଜ୍ଞାଙ୍କର ଘର ତକ୍ ପୁରା ନେଇକିରି ଯିମି। ତ ଇ ରାସ୍ତାଟା ସିଧା ଯାଇଛେ ଧୁଆପଡ଼ାକେ। ତ ଆପଣମାନେ ଏଛିନ୍ ଦେଖୁନ୍, ଇନେ ଗୁଟେ, ଗଲା ବେଲେ ଡେଭରି ଫାଲେ ମହାଦେବ ମନ୍ଦିରଟେ ଅଛେ। ଠିକ୍ ଇ ମନ୍ଦିରର ସାମନାରେ ଆପଣମାନେ ଦେଖୁନ୍, କେଡ଼େ ନି କେଡ଼େ ଗୁଟେ ପିପଲ ଗଛଟେ ଅଛେ। ତ ଇ ବାଟ ଯେନ୍ ଯାଇଛେ, ଇ ବାଟୁ ଆମେ ଯିମା। ଆର୍ ମୁଇଁ ଆଜ୍ଞାକର ଘର ପାଖକେ ପୁରା ହେଇଗଲିନ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଠିକ୍ ପିପଲ ଗଛ ତଲେ ଆଜ୍ଞାକର ଘରେ। ଭାଇ, ଜୁହାର। ଜୁହାର। ତ ଭାଇ, ସବୁଥିରୁ ପହେଲା ଆମର ଅଡ଼ିଏନ୍ସକୁ ଆପଣଙ୍କର ପରିଚୟ ଦେଇଦେବେ, ନାଁ, ଗାଁ, ଆଡ୍ରେସ୍, ମୋବାଇଲ ନମ୍ବର ସବୁ କିଛି, ଯେନ୍ତା ଅଡ଼ିଏନ୍ସ ପୁରା ଧଡ଼ାକ ନେ ପହଞ୍ଚି ପାରବେ। ଜୁହାର ଆଜ୍ଞା, ମୋର୍ ନାଁ ନରେନ୍ଦ୍ର ମେହେର। ଆମେ ବଡ଼ବଜାର ସୁନାରୀପଡ଼ା ରାମାୟଣ ଗଲିର। ଆର୍ ମୋବାଇଲ ନମ୍ବର ଦେବେ, ଯେନ୍ଟା କଣ୍ଟାକ୍ଟ ନମ୍ବର ହେ। ମୋବାଇଲ ନମ୍ବର ହଉଛେ 6372677407। ତ ଆଜି ଆମେ ଭିଡ଼ିଓରେ କାଣା କଲେକ୍ସନ୍ ଦେଖମା? ଆଜି ଆମେ ପାଟ ଶାଢ଼ୀର କଲେକ୍ସନ୍ ଦେଖମା। ତ କମ୍ ରେଞ୍ଜରୁ ବେଶୀ ରେଞ୍ଜ ତକ୍ ଅଛେ। ଅରିଜିନାଲ ଡୁପ୍ଲିକେଟ୍ ଦୁଇ ପାଟ ଅଛେ। ତାରପରେ କିଏ ନାଇଁ ଦେଖି ଆମେ ଦେଖାମା ପାଟଟା ଅଛି। ତ ଭିଡ଼ିଓ ଷ୍ଟାର୍ଟ କର୍ମା? ହଁ। ଠିକ୍। ତ ଦେଖୁନ୍, ମାନେ ମିକ୍ସ ପାଟ ଯେନ୍ଟା ଲୋ ପ୍ରାଇସ୍‌ରେ ହେ। ତ ଆପଣମାନେ ଦେଖୁନ୍, କଲର୍ ଚମକ ଆପଣମାନେ ଦେଖୁନ୍। ମୁଇଁ ଆଜି ପୁରା ସ୍ଲୋ ମୋସନ୍ ଦେଖାମି, ଗୁଟେ ଗୁଟେ ଡିଜାଇନ୍ ଦେଖାମି, ଆପଣମାନଙ୍କୁ ପୁରା ସବୁ ଡିଟେଲ୍ ଦେଖବାକେ ମିଲବା ପ୍ରାଇସ୍ ସହିତ। ତ ଆପଣମାନେ ଦେଖୁନ୍, ଇଥି କେନ୍ତା କାମ ହେଇଛେ, କଲର୍ କମାଲ ଦେଖୁନ୍ ଆପଣମାନେ। ତ ଦେଖୁନ୍, ପୁରା ତଲୁ ଉପର ତକ୍ ଇତାର କାମ ଦେଖୁନ୍, ପଲ୍ଲୁର କାମ ଆପଣମାନେ ଦେଖୁନ୍। ମୁଇଁ ଆପଣମାନଙ୍କୁ ପୁରା ପାଖକେ, ପୁରା ପାଖକେ ଅଲ୍ଟ୍ରା ଜୁମ୍ କରିକି ଦେଖଉଛେଁ। ତ ଆପଣମାନେ ଦେଖିଲେ, ପଲ୍ଲୁର କାମ ଦେଖିଲେ। ଭାଇ, ବଡି ସାଇଡ୍‌ଟା ଟିକେ ଦେଖାବେ ଟିକେ। ଦେଖୁନ୍, ଇତାର ବଡି ସାଇଡ୍‌ର ୱାର୍କ ଆପଣମାନେ ଦେଖୁନ୍, ଆର୍ ଇତାର ଫୁଲ୍ ଭ୍ୟୁ ଦେଖୁନ୍ କେନ୍ତା ହିସାବେ ଆସୁଛେ। ଇଥି ବ୍ଲାଉଜ ପିସ୍ ଆଏବା? ହଁ, ବ୍ଲାଉଜ ପିସ୍। ଆର୍ ଇତାର ଫାଇନାଲ ରେଟ୍ କେତେ ରଖିଛନ୍? 6000 ଟଙ୍କା। 6000 ଟଙ୍କା, ଠିକ୍। ଏଟା ଦେଖୁନ୍। ଦେଖୁନ୍, ଆର୍ ଗୁଟେ ସୁନା କଲର୍ ଦେଖୁନ୍ ଆପଣମାନେ, କେନ୍ତା ଆଖି ଦେଖୁନ୍, ପୁରା ଝିଲମିଲେଇ ଯାଉଛେ ଆପଣମାନେ ଦେଖୁନ୍। ତ ଦେଖୁନ୍, ଇତାର ପଲ୍ଲୁର ୱାର୍କ ଦେଖୁନ୍, କେଡ଼େ ମଜୁରଟେ ହେଇଛେ। ୱାଓ, क्या वर्क हुआ है! ଆପଣମାନେ ଦେଖୁନ୍, ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖି ପାରଲେ। ଏଛିନ୍ ଦେଖମା ବଡିର ୱାର୍କ। ଦେଖୁନ୍, ଫୁଲ୍ ବଡି ୱାର୍କ ଦେଖୁନ୍ କେନ୍ତା ହିସାବେ ହେଇଛେ। ୱାଓ, ତ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆର୍ ଇଥି ବ୍ଲାଉଜ ପିସ୍ ହେବା? ହଁ, ସବୁଥିରେ ପାଟରେ। ସବୁଥି ବ୍ଲାଉଜ ପିସ୍ ହେବା ନାଇଁ? ଇତାର ଫାଇନାଲ ରେଟ୍ କେତେ ରଖିଛନ୍? ଏଟା 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଇ ପାଟ ଶାଢ଼ୀର କଲର୍ ମାନେ ଡିଜାଇନ୍ ଦେଖୁନ୍ ଆପଣମାନେ, ଆର୍ ଡିଟେଲରେ ଦେଖବେ ଏଛିନ୍ କେନ୍ତା କାମ ହେଇଛେ। ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ତଲୁ, ପୁରା ପାଖୁ ଆପଣମାନଙ୍କୁ ଦେଖଉଛେଁ, ପୁରା ଉପର ତକ୍। ଦେଖୁନ୍, ଇଟା ତାର ପଲ୍ଲୁ ସାଇଡ୍ ହେ, ବହୁତ ବଢ଼ିଆ ଲାଗୁଛେ ଭାଇ। ଇତାର ବଡି ସାଇଡ୍ ଦେଖାବେ। ଦେଖୁନ୍, ଫୁଲ୍ ବଡି ୱାର୍କ ଦେଖୁନ୍, ଟେରାକୋଟା ଡିଜାଇନ୍ ଇଥି ହେଇଛେ, ଜବରଦସ୍ତ ଲାଗୁଛେ। ତ ଭାଇ, ଇ ଶାଢ଼ୀଟା ମାର୍କେଟରୁ ନେଲେ କେତେ ପଡ଼ବା? ମାର୍କେଟରୁ ନେଲେ 10,500 ପଡ଼ବା। ଆର୍ ଆପଣଙ୍କର ନେ ଫାଇନାଲ କେତେ ପଡ଼ବା? ଆମରନୁ ଫାଇନାଲ 8000 ପଡ଼ବା। ଫାଇନାଲ କାଟି ବାଛି କିରି ପୁରା 8000। 8000। କି ଇଥି କେତେ ପରସେଣ୍ଟ ଡିସକାଉଣ୍ଟ କରି କହୁଛନ୍? 40%। 40%। ଠିକ୍, ତ ଦେଖମା ଆର୍ ପାଟ ଶାଢ଼ୀର କଲେକ୍ସନ୍ ଆମେ ଦେଖମା। ତ ଦେଖୁନ୍, ଇ ପାଟ ଶାଢ଼ୀର ଡିଜାଇନ୍ ଆପଣମାନେ ଦେଖୁନ୍, ପଲ୍ଲୁର ଆପଣମାନେ ୱାର୍କ ଦେଖି ପାରୁଛନ୍, ମଝି ମଝି ଦେଖୁନ୍, ଏନ୍ତା ଲାଇନିଂ ଲାଇନିଂ ଡିଜାଇନ୍ ହେଇଛେ, ପୁରା ଟୋଟାଲ ଭ୍ୟୁ ଆପଣମାନେ ଦେଖି ପାରୁଛନ୍। ବଡି ସାଇଡ୍ ଦେଖାବେ। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ଚମକ କେନ୍ତା ଅଛେ ଆପଣମାନେ ଦେଖି ପାରୁଛନ୍। ଆର୍ ଇତାର କେତେ ଫାଇନାଲ ରେଟ୍ ରଖିଛନ୍? 8300। 8300। ଦେଖୁନ୍, ଆସିଗଲା ଆର୍ ଗୁଟେ ନୂଆ କଲର୍, ନୂଆ ଡିଜାଇନଟେ ଦେଖୁନ୍। ୱାଓ, ବହୁତ ଡିମାଣ୍ଡ ଆପଣମାନଙ୍କର ଥିଲା ପାଟ ଶାଢ଼ୀ ଦେଖାବାର୍ ଲାଗି। ତ ଆପଣମାନେ ଦେଖୁନ୍, ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖୁନ୍, ବଡି ସାଇଡ୍ ଟିକେ ଦେଖାବେ। ଦେଖୁନ୍, କଲର ଚମକ ଆପଣମାନେ ଦେଖୁନ୍, ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, ପୁରା ଧୁମ ମଚାଲେ ଷ୍ଟାଇଲରେ ଦେଖୁନ୍, ପୁରା ସ୍ଲୋ ମୋସନରେ। ଆର୍ ଇତାର ଫାଇନାଲ ରେଟ୍ କେତେ ରଖିଛନ୍? 9500। କେତେ ବୋଲେ? 9500। 9500। ତ ଆମେ ଏଛିନ୍ ଦେଖମା ଅରିଜିନାଲ ପାଟ ଶାଢ଼ୀ। दिल थाम के बैठो, आ रहा है ଅରିଜିନାଲ ପାଟ ଶାଢ଼ୀ। ତ ଆପଣମାନେ ଦେଖୁନ୍ କେନ୍ତା ଭ୍ୟୁ ଆସୁଛେ, ଚମକ ଦେଖୁନ୍, ଆଖି ପୁରା ଝିଲମିଲେଇ ଯିବା ଆପଣମାନଙ୍କର ଏଛିନ୍। ଦେଖୁନ୍, ପୁରା ଗୁଟେ ଗୁଟେ ଡିଜାଇନ ଦେଖୁନ୍ କେନ୍ତା ଦିଶୁଛେ। क्या बात है, मेरा दिल धड़क रहा है। ଏଛିନ୍ ଦେଖମା ଫୁଲ ବଡି ୱାର୍କ। ୱାଓ, କେତେ ଦିନୁ ମୁଇଁ ଇନ୍ତଜାର ଥିଲି ପାଟ ଶାଢ଼ୀ ଦେଖବାର୍ ଲାଗି। ତ ଆପଣମାନେ ଦେଖୁନ୍ ଇଥି କେନ୍ତା କାମ ହେଇଛେ, ଫୁଲ ବଡି ୱାର୍କ ଆପଣମାନେ ଦେଖି ପାରୁଛନ୍। ତ ଭାଇ, ଇତାର କେତେ ରେଟ୍ ରଖିଛନ୍? ଇଟା 11,000 ଟଙ୍କା। ଅରିଜିନାଲ ପାଟ ଶାଢ଼ୀ 11,000? ହଁ। ପୁରା କାଟି ବାଛି କିରି? ହଁ। ଠିକ୍। ତ ଦେଖୁନ୍, ଆସିଗଲା ମୋର୍ ଫେଭରେଟ କଲର। ଇତାକେ ଦେଖିଦେଲେ ମୁଇଁ ପୁରା ତନା ବନା ହେଇଯାଏସି। ଏ କଲର ଦେଖୁନ୍, କାଁ କହେମି, क्या बात है। ଇତାକେ ମତେ ଘିନବାର୍ ଅଛେ, ମୋର୍ ନେ ପଇସା ନାଇଁ ନ। ତ ଦେଖୁନ୍, ଫୁଲ ବଡିର ୱାର୍କ ଦେଖୁନ୍। ଓ, क्या कलर है भाई! ଇତାର କଲର କେତେ ରଖିଛ? ମତେ ତ ଯାହା ଲାଗୁଛେ 50-60 ହଜାର ଥିବା। ଏଟା 14,000 ଟଙ୍କା। ମାତ୍ର 14,000? ହଁ। ଏଟା ବି ସେମ୍ ରେଟ୍। ଦେଖୁନ୍, ସେହି ସେମ୍ ରେଟ୍ 14,000ରେ। ଦେଖୁନ୍, क्या डिजाइन हुआ है। ଆପଣମାନେ ଡିଟେଲ ଦେଖୁନ୍। ଓ ଭାଇ, ଏନ୍ତା ଲାଗୁଛେ ଇଟା ପୁରା ସୁନା ଏ। ଦେଖୁନ୍ କେନ୍ତା ଦିଶୁଛେ, ଚକ୍ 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 କରୁଛେ। ଅନ୍ଧାର ବାଟେ ଗଲେ ବି ପୁରା ରାଏତ ଉଜାଲା ହେଇଯିବା, ଅନ୍ଧାର ବାଟ ପୁରା ଉଜାଲା ହେଇଯିବା। ଆପଣମାନେ ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଆର୍ ଇତାର ଫାଇନାଲ ରେଟ୍ କେତେ ରଖିଛନ୍? ଏଟା 14,000। ଇଟା ବି 14,000। ଯେ କିଛି ଡିସକାଉଣ୍ଟ ନାଇଁ ହୁଏ ଭାଇ? ନାଇଁ ଆଜ୍ଞା, ପୁରା ଡିସକାଉଣ୍ଟ କରାହେଇନା। ପୁରା ଡିସକାଉଣ୍ଟ କରିକି କହୁଛନ୍। ଠିକ୍। ତ ଦେଖୁନ୍, ଆର୍ କେତେଟା ଶାଢ଼ୀ ଅଛେ କଲର। ଆର୍ ଦେଖୁନ୍, ଇତାକେ ଫୁଲ ଡିଜାଇନ ମୁଇଁ ଆପଣମାନକୁ ଦେଖାମି, ପୁରା କିରି ଷ୍ଟାଇଲରେ ଆପଣମାନକୁ ଦେଖାମି। ଦେଖୁନ୍, ଧୁମ ଚାଲେ। ଦେଖୁନ୍, ପୁରା ସ୍ଲୋ ମୋସନରେ ଦେଖୁନ୍, ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍। ପଲ୍ଲୁ ସାଇଡ୍ ଦେଖଲେ, ବଡି ସାଇଡ୍ ଏଛିନ୍ ଦେଖମା। ଦେଖୁନ୍, ୱାଓ, ଇତାର ଫୁଲ ବଡି ୱାର୍କ ଦେଖୁନ୍। ପିନ୍ଧିକରି ବାଟେ ବାହାରି ଗଲେ ଆର୍ ଲୋକର ନଜର ଇଥୁ ନାଇଁ ହଟରେ ଭାଇ। ଇତାର ରେଟ୍ କେତେ ରଖିଛନ୍, ଫାଇନାଲ ରେଟ୍? 14,000 ଆଜ୍ଞା। ପୁରା ଫାଇନାଲ ହେ? ପୁରା ଫାଇନାଲ। ଠିକ୍ ହେ, ତ ଆପଣମାନକୁ ଇନୁ ପୁରା ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ ମିଲୁଛେ। ଦେଖମା ଆଜିର ଭିଡିଓର ଫାଇନାଲ ସମ୍ବଲପୁରୀ ପାଟ ଶାଢ଼ୀ। ଦେଖୁନ୍ କଲର କେନ୍ତା ଲାଗୁଛେ, ୱାଓ, ପୁରା ସମ୍ବଲପୁରରେ ଆଜି ଇଟା ମୁଇଁ ପହଲା ଭିଡିଓ ବନଉଛେଁ ସମ୍ବଲପୁରୀ ପାଟ ଶାଢ଼ୀ ଉପରେ। ଦେଖୁନ୍ ଇତାର ପଲ୍ଲୁର ୱାର୍କ କେନ୍ତା ଆସୁଛେ, ଆପଣମାନେ ଦେଖୁନ୍, ଗୁଟେ ଗୁଟେ ଡିଜାଇନ ଦେଖୁନ୍। क्या लग रहा है भाई! ଇତାର ଟିକେ ବଡି ସାଇଡ୍ ଦେଖୁନ୍ ଜଲଦି ଫଟାଫଟ, ଫୁଲ ଏକ୍ସାଇଟମେଣ୍ଟ ଆଉ ରହି ନାଇଁ ହେବାର୍। ଦେଖୁନ୍, ଫୁଲ ବଡିର ୱାର୍କ ଆପଣମାନେ ଦେଖିପାରିଲେ, ଆର୍ ଭ୍ୟୁ ଟୋଟାଲ ଆପଣମାନେ ଦେଖୁନ୍ କେନ୍ତା ଦିଶୁଛେ। ଇତାର ଫାଇନାଲ ରେଟ୍ କେତେ ପଡ଼ବା? ଏଟା ବି 14,000। 14,000। ଦେଖୁନ୍, ଆଜି ଡ୍ରେସ୍ ପିସ୍ ଦେଖବାକେ ମିଲବା, ତ ଇଆଡ଼େ ଡ୍ରେସ୍ ପିସ୍ର ସେଟ୍ ମାନେ ବି ଅଛେ। ତ ଦେଖୁନ୍, ଏଛିନ୍ ଆମେ ଜାନମା। ଭାଇ, ଇତାର ପ୍ରାଇସ୍ ଟିକେ ବତଉନ୍। ଏଟା 1500 ଟଙ୍କା। 1500। ତାରପରେ ସେ ପାଖେ ଯେନ୍ଟା ଅଛେ? ଏଟା 2000 ଟଙ୍କା। ହଁ। ଆର୍ ଏଟା 2200 ଟଙ୍କା। 2200। ବହୁତ ବଢ଼ିଆ। ତ ଆମେ ଏଛିନ୍ ଦେଖମା ଏ ସମ୍ବଲପୁରୀ ଡ୍ରେସ୍ ପିସ୍ର ସେଟ୍ ମାନେ, ଆପଣମାନେ ବହୁତ ଡିମାଣ୍ଡ କରୁଥିଲେ। ତ ଦେଖୁନ୍, ଇଥି ସବୁ କିଛି ଅଛେ, ପ୍ୟାଣ୍ଟ, ସାର୍ଟ, ଉଡ଼ନା ସବୁ କିଛି ଅଛେ। ତ ପହଲା ଡିଜାଇନ, ଏଇଟା ଡିଜାଇନ ଟିକେ ଦେଖେଇ ଦଉନ୍ ପହଲା। କେନ୍ତା ଡିଜାଇନର କପଡ଼ା ହେଇଛେ, ଦେଖମା ଆମେ। ତ ଆପଣମାନଙ୍କୁ ଯଦି ଦରକାର ତ ଅର୍ଡ଼ର କରବେ, ମୋବାଇଲ ନମ୍ବର ଦିଆ ହେଇଛେ। ଦେଖୁନ୍, ଇଟା ତାର ଡ୍ରେସ୍, ମାନେ କପଡ଼ା ହେ, ଇଟା ତାର ଉଡ଼ନା ହେ ନାଇଁ? ଉଡ଼ନା ଆଉ ପ୍ୟାଣ୍ଟ। ଉଡ଼ନା। ଆର୍ ତାର ପ୍ୟାଣ୍ଟ? ପ୍ୟାଣ୍ଟ କପଡ଼ା ଅଛି। ଇଥି ଅଛେ ନାଇଁ? ହଁ। ଆର୍ ଇତାର କେତେ ରେଟ୍ ରଖିଛନ୍? 1400 ଟଙ୍କା। 1400 ପଡ଼ବା। ଦେଖମା ଆର୍ କାଣା ଅଛେ? ଏଟା ବି ସେମ୍ ରେଟ୍। ସେଇ ସେମ୍ ରେଟ୍ରେ? ହଁ। ତ ଦେଖୁନ୍, ଇଥି ବି ସବୁ କିଛି ସେଟ୍ ଅଛେ, 1400 ପଡ଼ବା। କଲର, ଡିଜାଇନ, ଭେରାଇଟି ଆପଣମାନେ ଦେଖିପାରୁଛନ୍। ଇଟା ବି ଦେଖୁନ୍, ଟିକେ ଇଟା ଖୁଲିକି ଦେଖିଦେବେ, ଇଥି ବି ସବୁ ସେଟ୍ ଅଛେ ନାଇଁ? ହଁ, ଏଥିରେ ବି ଓଢ଼ନି ବି ଅଛି। ସବୁ କିଛି ଆପଣମାନଙ୍କୁ ଡିଟେଲ କମ୍ପ୍ଲିଟ୍ ମିଲବା, ପୁରା ସେଟ୍ ହେ। ତ ଦେଖୁନ୍, କେନ୍ତା ଡିଜାଇନ ହେଇଛେ। ଇଟା କେତେ ବୋଇଲେ? 3400 ଟଙ୍କା। 3400। ତ ଆପଣମାନେ ଦେଖଲେ ଭାଇଙ୍କର ପାଟ ଶାଢ଼ୀର କଲେକ୍ସନ୍, ଡ୍ରେସ୍ ପିସ୍ ମାନେ ବି ଅଛେ। ଆପଣମାନେ ବହୁତଟେ କମେଣ୍ଟ କରୁଥିଲେ, ଫାଇନାଲି ଆଜି ମୁଇଁ ସେ ଭିଡିଓ ଦେଇଛେଁ। ତ ଆପଣମାନେ ଜରୁର ଇନେ ଭିଜିଟ୍ କରୁନ୍, ଚାହେ ଅନଲାଇନ୍ ଥି ଅର୍ଡ଼ର ବି କରୁନ୍। ମୋବାଇଲ ନମ୍ବର ସବୁ କିଛି ଡିସ୍କ୍ରିପ୍ସନରେ ଆପଣମାନଙ୍କୁ ଆଉ ଡିସପ୍ଲେରେ ମିଲିଯିବା। ମୁଇଁ ଆଶା କରୁଛେ ଆପଣମାନଙ୍କୁ ଆଜିର ଭିଡିଓ ବହୁତ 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 ଭଲ ଲାଗିଥିବା। ଫେର୍ ଭେଟ ଘାଟ ହେବା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡିଓ ସାଙ୍ଗେ। Bye bye.